ଆମର୍ ଇ କୋଶଲ ମାଟିର୍ କଲାକାରମାନକୁ ଦେଖବାର୍ ଲାଗି ଆମର୍ କୋଶଲ ଟିଭିକେ ସବସ୍କ୍ରାଇବ କରୁନ୍। ଜେନେ ଗୋ ମାମୁଁ। ପିଲା, ତୁମେ ମୋର୍ ବହୁକେ ଦେଖିଛ କାଁ ବୋଲୁଛେଁ? ଏ ମା, ତୁମର ବହୁ ତ ତୁମର ବହୁ। ହଏ, ହଏ। ତାର ଛିଡ଼ା ପୁଟା ନି ଦେଖବାର। ତାର ଛିଡ଼ା ପୁଟା କାଚବୁ କା? କାଣା ଦେଖ ନି ଜାନବା। ପହଲା କାଣା କେ ଦେଖିଛୁ ମୋର୍? ଛିଡ଼ା ପୁଟା। ଗାଁର ସେ ପହଲା ମୋର୍ ବହୁକେ ଦେଖିକି ଚିହ୍ନୁଛୁ କି ଛିଡ଼ା ପୁଟା ହେ? କେନ୍ତା ପିନ୍ଧି ଯାଅ। ସତେ? ଯେ ମାମୁଁ ଗୋ, ବୋଲେ ହେନ୍ତା ହେଲେ ଚାଲ ଟିକେ ନୁରି ଯିମା ଚାଲ। ଚାଲ। କେନ୍ ଆଡ଼େ ଯିମା ଗୋ? ପୁରା ବାଟେ ବାର ଯୋଉ ରୋଡ, ରୋଡ। ସତେ କେ? ବୋଲେ ଯିମା? ଚାଲ। ଚାଲ। ହଁ। ହେ କେନେ ଛାଡ଼ି ଗଲ, ଛାଡ଼ି ଗଲ ଗୋ ରାଧା ବହୁ ଗୋ ମୋର। ହେ ଚାରି ଦିଗ ଦିଶୁଛେ ଅନ୍ଧାର ଗୋ ରାଧା ବହୁ ଗୋ ମୋର। ଆରେ ନାଇଁ ଲାଗେ ଭୋକ ଶୋଷ, ଛାତି ହୁଏ ଧକ ଧକ, ନାଇଁ ଲାଗେ ଭୋକ ଶୋଷ, ଛାତି ହୁଏ ଧକ ଧକ। ମୋର ଦାଦାକେ, ମୋର ଦାଦାକେ ଆନୁଛେ ଜର ଗୋ, ପକେଇଥିବ ନଜର। ହେ କେନେ ଛାଡ଼ି ଗଲ, ଛାଡ଼ି ଗଲ ଗୋ ରାଧା ବହୁ ଗୋ ମୋର। କେନେ ଛାଡ଼ି ଗଲ, ଛାଡ଼ି ଗଲ ଗୋ ରାଧା ବହୁ ଗୋ ମୋର। ଚାରି ଦିଗ ଦିଶୁଛେ ଅନ୍ଧାର ଗୋ ରାଧା ବହୁ ଗୋ ମୋର। କେନେ ଛାଡ଼ି ଗଲ, ଛାଡ଼ି ଗଲ ଗୋ ରାଧା ବହୁ ଗୋ ମୋର। ଚାରି ଦିଗ ଦିଶୁଛେ ଅନ୍ଧାର ଗୋ ରାଧା ବହୁ ଗୋ ମୋର। ନାଇଁ ଲାଗେ ଭୋକ ଶୋଷ, ଛାତି ହୁଏ ଧକ ଧକ, ନାଇଁ ଲାଗେ ଭୋକ ଶୋଷ, ଛାତି ହୁଏ ଧକ ଧକ। ମୋର ଦାଦାକେ, ମୋର ଦାଦାକେ ଆନୁଛେ ଜର ଗୋ, ପକେଇଥିବ ନଜର। କେନେ ଛାଡ଼ି ଗଲ, ଛାଡ଼ି ଗଲ ଗୋ ସୁନା ବହୁ ଗୋ ମୋର। ମାମୁଁ ଗୋ, ଆର୍ କାଣା ଜାନିଛ? କାଣା ଅଛି? ସତେ? ତାର ମୁଟୁ ମୁଟୁ ନାଇଁ ଜାନି। ମାମୁଁ ଗୋ, ବୋଲେ ତାର ମୁଟୁ ନାଇଁ ଜାନି? ତାର ମୁଟୁ ମୁଟୁ ନାଇଁ। ଉଠୁଛେ ପଡୁଛେ ମାମୁଁ କୁଆଁରୀ ଛାତି। ସହି ନାଇଁ ପାରେ ମାମୁଁ ଗୋ, ସତେ ହେଇଛେ ରାତି। ଉଠୁଛେ ପଡୁଛେ ମାମୁଁ କୁଆଁରୀ ଛାତି। ସହି ନାଇଁ ପାରେ ମାମୁଁ ଗୋ, ସତେ ହେଇଛେ ରାତି। ନାଇଁ ଲାଗେ ଭୋକ ଶୋଷ, ଛାତି ହୁଏ ଧକ ଧକ, ନାଇଁ ଲାଗେ ଭୋକ ଶୋଷ, ଛାତି ହୁଏ ଧକ ଧକ। ମୋର ଦାଦାକେ, ମୋର ଦାଦାକେ ଆନୁଛେ ଜର ଗୋ, ପକେଇଥିବ ନଜର। କେନେ ଛାଡ଼ି ଗଲ, ଛାଡ଼ି ଗଲ ଗୋ ରାଧା ବହୁ ଗୋ ମୋର। ସତେ? ହଏ, ହଏ। ଯେନ୍ ରେ ବହୁ। ତମେ ନାଇଁ ଦେଖି? ହଁ, ହଁ। ସତେ କେଁ ମାମୁ? ସତେ କେଁ? ପାଏନ୍ ଗଲା ଖଟ୍ ଖସର ବଏଲା ତୁମରଟା। ତୁମର ଆଡ଼େ ଟାୱାର ନାଇଁ ପାଏବା ଗୋ। ହଏ। ଆର୍ ନାଇଁ ପାରେ। ସତେ। ଛି, ଛି, ଛି ରେ ନନୀ ଛି। ଛି, ଛି, ଛି ରେ ନନୀ ଛି ରେ, ଛି ରେ ଛି। ଛି, ଛି, ଛି ରେ ନନୀ ଛି। ଛି, ଛି, ଛି ରେ ନନୀ ଛି ରେ, ଛି ରେ ଛି। ଆର୍ ଧନକେ ଦେଖଲୁ ତୁଇ ନନୀ ସିନେ ମନକେ ଚିହ୍ନଲୁ ନାଇଁ। ସୁନାକେ ଚିହ୍ନଲୁ, ବାନାକେ ଚିହ୍ନଲୁ, ମୁନୁଷ ଚିହ୍ନଲୁ ନାଇଁ। ଧନ ନାଇଁ ବୋଲି ମୋର୍ ପାଖେ ତୁଇ ତାରକା ଯେ ଉଠି ଗଲୁ। ଧନ ଅଛେ ହେଲେ ମନ ନାଇଁ ବୋଲି ତୁଇ ଜାନି ନ ପାରିଲୁ। ଛି, ଛି, ଛି। ଛି, ଛି, ଛି ରେ ରାଧା ଛି। ଛି, ଛି, ଛି ରେ ରାଧା ଛି। ଇତାର ଇ ବାଲ୍ ଚୁଟି ଘିଚମା କା ମାମୁ? ମାଏ ପର ଢୁଙ୍ଗ ଢୁଙ୍ଗ ଯିବ। ଇ କେନ୍ କେନ୍ ଆଡ଼େ ଯିବା ସକାଲ ପାଇଲା ନା। ଛି, ଛି, ଛି ରେ ରାଧା ଛି। ଛି, ଛି, ଛି ରେ ରାଧା ଛି ରେ, ଛି ରେ ଛି। ଛି, ଛି, ଛି ରେ ନନୀ ଛି। ଛି, ଛି, ଛି ରେ ନନୀ ଛି ରେ, ଛି ରେ ଛି। ଧନକେ ଦେଖଲୁ ତୁଇ ନନୀ ସିନେ ମନକେ ଚିହ୍ନଲୁ ନାଇଁ। ସୁନାକେ ଚିହ୍ନଲୁ, ବାନାକେ ଚିହ୍ନଲୁ, ମୁନୁଷ ଚିହ୍ନଲୁ ନାଇଁ। ଧନ ନାଇଁ ବୋଲି ମୋର୍ ପାଖେ ତୁଇ ତାରକା ଯେ ଉଠି ଗଲୁ। ଧନ ଅଛେ ହେଲେ ମନ ନାଇଁ ବୋଲି ତୁଇ ନ ଜାନି ପାରିଲୁ। ଗୋଟେ ରାତି ନିଶା ଜଗି ଦେଲୁ ନାଇଁ, କେଡ଼େ କଥା କରିଦେଲୁ। ମୁଇଁ ଗାଁ ଯାଇ କରି ଆସଲା ବେଲେ କେନ୍ତା ପାସରି ଦେଲୁ ରେ ରାଧା। ଛି, ଛି, ଛି। ଛି, ଛି, ଛି ରେ ନନୀ ଛି। ଛି, ଛି, ଛି ରେ ନନୀ ଛି ରେ, ଛି ରେ ଛି। ହଇ କେ ମାମା, ସକାଲ ପାଇଲା ନା ଗୁଲଗୁଲାନି କରା ସବ। ଆର୍ ଛିନା ଚକା ଦେଖି କରି ପାଇଲେ ରେ ମଉକା। ଆର୍ ଛିନା ଚକା ଦେଖି କରି ପାଇଲେ ରେ ମଉକା। ଆରେ ଲୁକି ଲୁକି ଦେଖ ତ ରାଧା ଦର୍ପଣ ଦେଖା। ମାମୁ ଗୋ, ଇ ସଖାଲ ପୁଆକେ ଦେଖଉଛ? ହଁ, ହଁ। ସତେ? ଆର୍ ଛିନା ଚକା ଦେଖି କରି ପାଇଲେ ରେ ମଉକା। ଛିନା ଚକା ଦେଖି କରି ପାଇଲେ ରେ ମଉକା। ଲୁକି ଲୁକି ଦେଖ ତ ରାଧା ଦେଖା। ଲୁକି ଲୁକି ଦେଖ ତ ରାଧା ଦର୍ପଣ ଦେଖା। ଯେନ୍ ରେ ବହୁ। ଏ ଓ କଲି ଲୋ, ଓ କଲି। ଏ ଓ କଲି ଲୋ, ଓ କଲି। ମାମୁ, ମୁଇଁ ଯେ କେତେ ବେଲୁ ଆସିକରି ଇ ଆମର ପରଧିଆ ପାଖେ ଗାଁ ଗୋ, ଇ ଗଲି ସେ ଗଲି, ଇ କୁତି ସେ କୁତି ଭନ୍ନା କରିଦେଲି। ଇ ମାନେ ମତେ କେତେ କଥା କହୁଛନ୍। ହେ ତାକର ବହୁ ବଡ଼ା ମଲମଲିଟା ବୋଲି ନା ଗୋ ମାମୁ। ମାମୁଁ। ଆର୍ ପିଟଲା ଯେ? मैं हूँ ना। तुम है। I am don't care for that. ପଲାରେ ରହିଛେ, ସକାଳ ପାଖେ ଇଂଲିଶ କହୁଛେ। ଯେ ନା ରେ ବହୁ। ଏ ତୁମେ କାହିଁ ଯାଇଥିଲ ବୋଲୁଛେ? ଏ ନାଲୋ ବନି, ମୁଇଁ ଘରେ ଟିକେ। ଆଗ ମାମୁଁ, କହିଦେମା, କହିଦେମା କେଁ? ଏ ତୁମର ଦାଦା ସେ ଏକାଉଣ୍ଟ ଖାତା ନ ପଇସା ଗୁଡ଼ା ତ ପଠେଇ ଦେଇଥିଲେ ଯେ, ଏଟା ଛିଟିଆ ଥିଲା ଲୋ। ସତେ? 10 ଟଙ୍କା 20 ଟଙ୍କା ଯେ ଗନୁଥିଲୁ। ଆର୍ ମାମୁଁ କେନ୍ତା ସେ କହିଲେ ତୁମର ଘରକେ କିଏ ଗୁଟେ ଆସିଛେ ବୋଲି? କହିଦେଲ ନ। ମାମୁଁ ମୋର୍ ଛୁଆ ଦିନର କ୍ଲାସମେଟ। ନା ଗୋ ମାମୁଁ, ଆୟା। ମୁଇଁ ଯେତ୍କି ମାନେ ବସିଛନ୍ ସେଟିଂ କରସି, ଆର୍ ମୋର୍ ମାମୁଁ ବେଟିଂ କରସି ନା ଗୋ। ତୋର୍ ବୁଆ ଖେଲସି। ଏ ଗୁଲଗୁଲା ନି କର, ସକାଲ ପାଇଲା ନ ଦେଖୁଛ କାଲି କେନ୍ତା ପଲାଲା। ସତେ? କହିଦେଲେ ରିସ୍ମି ନାଇଁ ବୋ? ମୁଇଁ? ହଁ, ହଁ। ଇଏ ବାଘ ଯେତେ ରିସ୍ମି ଥିଲି, ଏଭା ଦା ବାଗି ଛାଟର ମିର୍ଚା ବାଗି ସୁନ୍ଦର। ଛାଟେ ରହବ ବୋଲେ ଯାକିରି ପାଇବ ବୁହେନ। ରିସ୍ମି ହେଲେ ନାଇଁ। ଆଖି ଦେଖିଲେ ବି ନାଇଁ ଜଲବା। ରାଗ ହେଲେ କିଛି ସମାଧାନ ନାଇଁ ହୁଏ। ନନି ଲୋ ଆସିଛ ସଜନୀ, ବନି ଲୋ ଆସିଛ ସଜନୀ, ସେ ଦୁତିନୀ ଆନି ଆର୍ ତୁମକୁ ଦେଖି ଯାଇଛନ୍ ଡରି। ସେ ଦୁତିନୀ ଆଲି, ସେ ଦୁତିନୀ ଆଲି। ଇ ଭାଇ ଖାଇ କାଁ କରୁଛେ ଦେଖ ତ। ନନି ଲୋ ଆସିଛ ସଜନୀ, ବନି ଲୋ ଆସିଛ ସଜନୀ, ସେ ଦୁତିନୀ ଆଲି ତମକୁ ଦେଖି ଯାଇଛନ୍ ଡରି, ସେ ଦୁତିନୀ ଆଲି, ସେ ଦୁତିନୀ ଆଲି। ଦୁତିକା ଆମର ଛୁଆ ଦିନର ଜୁଲି, ତମକୁ ଦେଖି ବୁହେନ୍ ଯାଇଛନ୍ ଘେ ଡରି। ଦୁତିକା ଆମର ଛୁଆ ଦିନର ଜୁଲି, ତମକୁ ଦେଖି ବୁହେନ୍ ଯାଇଛନ୍ ଘେ ଡରି। କପଟ କଥାଟେ କହିବା ଲାଗି ଆମର ପାସ୍କେ ଆସିଛନ୍ ଧାଇଁ। ଦୁତିକା ବଢ଼େ ଚତୁରୀ, ସେ ଦୁତିନୀ ଆଲି, ସେ ଦୁତିନୀ ଆଲି, ସେ ଦୁତିନୀ ଆଲି। ଏ, କେଭେ ନି କାଲେ ନି ଆଇସନ୍, କିଛି କଥା କନେ କହେବ ଲୋ। କଲେ କଲେ ଡାକ୍ ଦିଅ। ମକର କେନ ଅଛ? ସେମାନେ କଦେଲେ ବୁଟା ନୁ ଲୁକି ଦେଇଛନ୍ ଜାନିନି। ନା ହୋ, ମକର। ସବୁ କେଲା ଖାଇ ଦେଇଥିବେ ନା? ସତେ? ମୁଇଁ ଗନି ଗନି ରଖିଛେ ମାମୁ। ହାୟ ଗୋ। ଏ ନା ଲୋ, ମକର। ମାମୁ ଗୋ! ଏ ପିଲା କିଏ ଗୁଟେ ଡାକୁଛନ୍ କାଁ ହେଲେ ଗୋ? ଚାଲ, ଚାଲ ତ ଦେଖି ଆସ୍ମା। ଚାଲ। ଚାଲ ଯିମା। ଯେ ନା ହୋ, ମକର। ଭାଇ, ଚେଁ ଖାବରି ଏ କାଏଁ ଗୋ? ଏ ଉଲଗିଟେ ହଉଛେ ହୋ। ତୁମର ପରଧେ ପଡ଼େ କାଁ ଏନ୍ତା ଇ ଘୁଙ୍ଗେଇକିରି ହେସ? ଆମର ଆଡ଼େ ନି ଚଲେ ମା। ଏ ବସିକିରି ନେଇ ଯିବ। ହଁ। ପେଟି ଲଗେଇ ଦିଅ ନା ଗୋ। ହଁ। ପାଏନ୍ ବର୍ଷି ଯେ କାଦୋ ହେଇଯିବା ବୋଲି ନାଇଁ ଲଗାଅ। ଏ କାଦୋ ହେଲେ ବି ଚଲ। ହଁ, ହଁ। ନା ଗୋ। ଇ ଭାଇ କେ ଚାଲି ବି ନି ଜାନେ ଦେଖ ତ ଆସି ଯେ। ମକର ମାନକେ ନିକେ ପରେ ଭେଟ ହେଇ ଆସି ଏନ୍ତା ଉଠ ଥୁତନା ମେତା। ମାମୁ, ଦେଖି ଆରେ ଇଖା। ତୋର ଜୀବନ ଥିନି ଦେଖିଥିବୁ। ଏନ୍ତା ଜିନିଷ? ହଁ। ଇ ଆମର ମକର ପେଟ୍ ଦେଖ, କେଡ଼େ ତୁଣ ଫୁଲିଛେ ଦେଖ, ପେଟ୍ ଦେଖ, ରଇଖିଆ। ଇ ଛାତି କେନ୍ତା ଏନ୍ତା ଢୁକି ଯାଇଛେ ଗୋ? ମେଡିସିନ ଖାଉଛନ୍ ନା? ହଁ, ସମୀର ଖାଉଥିବା ଜଣା ପଡୁଛେ। ଇବାକେ ଲାଥେ ଦେସି ତାଲି। ଏ ଭଲେ ଥ ତଲେ ଥ ନୂଆ ବନ୍ଧର କଇଁ, ଭଲେ ଥ ତଲେ ଥ ନୂଆ ବନ୍ଧର କଇଁ। ଆର୍ ଯେତେ ପିଲା ଛୁଲା ହେବେ ନା ଗୋ ମାମୁ। ଇ ଯେତେ ପିଲା ଛୁଲା ବୋଲେ ଫେର ବସୁ କେନି? ଆଁ? ଇ ସମୀର କରବା ପାଇ। ଉଠ ଲୋ, ଉଠ। ଏ ଯାହା କହେଲ, କହେଲ ନ, ମୋର୍ ଗୁଡ଼କେ ପସରା ବଜଲାନ। ତିଣି ନାଙ୍ଗେ, ତିଣି ନାଙ୍ଗରେ ଟଣା ଟଚ୍, ଟଚ୍, ହେଗିନା ଟଚ୍, ଟଚ୍, ହେଗିନା। ହେଲା ରେ। ଯା, ଢୁକି ଯା ଘରକେ। ଯେନ୍ ହୋ ମକର। ଏ ଭାଇକେ, ତୁଇ କେନ୍ ହାଣି ସରେଇଥି ଖାଇକି ମୁହଁ ଯାଇ କଲା ସବୁଆଡ଼େ ଲାଗିଛେ ଯେ? କେ ମୁଇଁ? ହଏ। ମୁଇଁ ତ କରେଇ ଖାଇବାର ବୟସରେ ଆଛେ। ହେଥିର୍ ଲାଗି ଏ ପିଲା ଛାଡ଼ିଦେଲା, ଛାଡ଼ିଦେଲା ନା? ହଁ, ବୋଲଛି ଦେଖ। ପିଲାକେ ମାତ୍ର 7 ବରଷ ହଉଛେ ଲୋ। ହ୍ୟାଲୋ। ଇ ଏନ୍ତାଟା ଗୁଟେ କେଭରୁ ଲମେଇଛ ଲୋ? ଏ ବାଇତାକେ, 2 ମାସ ହେଲାନ ଲମେଇଛେ, ହାଁ? ସତେ କାଁ? ହଁ। ତମର ଠାଟ୍ ଦେଖିକରି ବନେ ସେଟିଂ କରିଛ। ପିଲାକେ ଦେଖ ଖାଲି। ସତେ କାଁ? ମନ କରବ କେଁ? କେ? ତମେ। ପୁରା ପୁରି ହୋ। ମା କି? ହଏ। ହ୍ୟାଣ୍ଡସମ୍ ଟିକେ କରିଦେସି ନା? ଇଟା ଏନ୍ତାଟା? ହଁ। ସତେ କାଁ? ସାଇକଲ ରାଇ ଝାଇ। ଆର୍ ଯେତେ ନାଚିଲେ ବି ନାଇଁ ଘରେ ମୁଇଁ। ଆର୍ ଯେତେ ନାଚିଲେ ବି ନାଇଁ ଘରେ ମୁଇଁ। ପରଧିଆ ପଲଟି ଗାଲି ରେ ଚପରାତି। ଇଟା ପରଧିଆ ପଡ଼ିଆ। ହେ ଗଞ୍ଜା କୁକୁରା ଡାକିଲା ରାତିରେ ଚପରାତି। ଆସିଅଛୁ ଦୁଇ ଜଣ, ଆସିଅଛୁ ଦୁଇ ଜଣ, କାହାକେ ସତେ କରୁଛ ମନ? ବୁଆ। କାହାକେ ତୁମେ କରୁଛ ମନ? କାହାକେ କରବା, ଢୁଲିଆକେ, ହେତାକେ, ହେତାକେ ଦେଖ। ଆର୍ ସାଇକଲ ରାଇ ଝାଇ। ରାଇ ଝାଇ। ସାଇକଲ ରାଇ ଝାଇ। ଯେତେ ନାଚିଲେ ବି ନାଇଁ ଘରେ ମୁଇଁ, ଯେତେ ନାଚିଲେ ବି ନାଇଁ ଘରେ ମୁଇଁ। ବାଃ ଗୋ। ହିରୋ ରେ ହିରୋ। ଆର୍ ବିନ୍ କାନନିଆ ମୁଇଁ ରେ ଚପରାତି। ଗଞ୍ଜା କୁକୁରା ଡାକିଲା ରାତିରେ ଚପରାତି। ବିନ୍ କାନନିଆ ମୁଇଁ ରେ ଚପରାତି। ଗଞ୍ଜା କୁକୁରା ଡାକିଲା ରାତିରେ ଆମର ପରାତି। ଏ ବିନ୍ କାନନି। କେନ୍ ଆଡ଼େ ପଠେଇ ଦେଲ ଲୋ? ଏ ମା ହେ ପଇଛ। ହଏ। ହେ ତାର ପତ୍ର ଉଡ଼ଲା। ସତେ? ହଁ। ଆର୍ ଗିଲାସ ଖାଇଲି ଘିଅ। ଗିଲାସ ଖାଇଲି ଘିଅ। ଗିଲାସ ଖାଇଲି ଘିଅ। ସେ ଆଡ଼ୁ ଆସୁଛେ ମାମୁର ପୁଅ। ସେ ଆଡ଼ୁ ଆସୁଛେ ମାମୁର ପୁଅ। ଆରେ ଭାଇ, କେନ୍ ମାମୁର ପୁଅ କେନ୍ ଥିଲି, ଚୁମା ଗୁଟେ ଦେଇ ହେଇତେ ତମେ। ଆସ ଧରି ଚୁମା ଗୁଟେ ଦିଅ ରେ ଚପରାତି। ପୁରା ଡାକିଲା ରାତିରେ ଚପରାତି। ଧରି ଚୁମା ଗୁଟେ ଦିଅ ରେ ଚପରାତି। କେନା ହୋ ମାକର? କେଭେନେ କାଲେ ନି ଆମର ଘରକେ କାହିଁ ଆଇଛ ବୋଲୁଛେ? ଯେ ତମର ବହୁ ନାଇଁ କହି? ନାଇଁ ଲୋ। କାହିଁ? ହେମାନେ ମତେ ଡରସନ୍। ତତେ? ହଏ। କାଣା ନି ଡରବେ ହେଲେ, ତୁଇ 12 ଘର ଛୁଆର 13 ଘର ନା ଗୋ ମାମୁ। ସତେ? ଆଘା ମୋର ହଲଦିଆ ମୁନା ସଜନୀ ଲୋ। ଆଘା ମୋର ହଲଦିଆ ମୁନା ସଜନୀ ଲୋ। ଯେତେ ଗୋପୀ ମାନେ ଗଲେ ଯମୁନାରେ, ଗଲେ ଯମୁନା। ସତେ କେଁ? ସବୁ ଗୋପୀ ମାନେ ଗଲେ ଯମୁନାରେ, ଗଲେ ଯମୁନା। ଆମର ଗୋପପୁର ଘେରା ଛିନା ସଜନୀ ଲୋ। ଆମର ଗୋପପୁର ଘେରା ଛିନା ସଜନୀ ଲୋ। ଆଘା ମୋର ହଲଦିଆ ମୁନା ସଜନୀ ଲୋ। ଆଘା ମୋର ହଲଦିଆ ମୁନା ସଜନୀ ଲୋ। ଯେତେ ଗୋପୀ ମାନେ ଗଲେ ଯମୁନାରେ, ଗଲେ ଯମୁନା। ଯେତେ ଗୋପୀ ମାନେ ଗଲେ ଯମୁନାରେ, ଗଲେ ଯମୁନା। ଏ ଗୋପପୁର ନେ ସେ, ଇଟା କାଣା କି? ପରଧିଆପାଲି। ଇ ପରଧିଆପାଲି ହେବା ଛିନା ସଜନୀ ଲୋ। ପରଧିଆପାଲି ହେବା ଛିନା ସଜନୀ ଲୋ। ଆର୍ ଜହ୍ନ ଉଦୟନର ହରି ସଜନୀ ଲୋ, ଜହ୍ନ ଉଦୟନର ହରି ସଜନୀ ଲୋ, ଜହ୍ନ ବୁଡ଼ି ଗଲେ ମେଘ ଅନ୍ଧାରି ଲୋ, ମେଘ ଅନ୍ଧାରି, ଜହ୍ନ ବୁଡ଼ି ଗଲେ ମେଘ ଅନ୍ଧାରି ଲୋ, ମେଘ ଅନ୍ଧାରି। ହେ ମାକର ପିଲା ଲାଗି ଏତେ ସରି ସଜନୀ ଲୋ, ସେ ବାବୁ ଲାଗି ଏତେ ସରି ସଜନୀ ଲୋ, ସେ କାନୁ ଲାଗି ଏତେ ସରି ସଜନୀ ଲୋ। କେନେ ହୋ ମାକର? କେଭେନେ କାଲେ ନି ଆମର ଘରକେ କାହିଁ ଆଇଛ ବୋଲୁଛେ? ଏ ରିସ୍ମିନେ ହେ ବାବୁ, ହେଁ? ସେ ଟିକେ ପିଲା କହି ପଠେଇଛନ୍ ପରେ। ସେ ବାବୁ? ହଁ। କାଁ ବୋଲଛନ୍ ଲୋ? ନୂଆ ନି ଖାଇ ସାରଲ କି ନି? ହଁ। ବୋଲେ ଖେତ୍ ଖୁଦା ଟିକେ ରହିଯାଇଛେ ଯେ ପିଲାଟା ଚାଲ, ରୁଇ ଦେଇକରି ପଲେଇ ଆବ। ଆମେ ନାଇଁ ଯାଉଁ ମାକର, ତୁମେ ଯାଅ। ନାଇଁ ଯାଅ। ଆମର ଆଡ଼େ ଲଘୁଚାପ ହେଇଛେ, ପାଏନ୍ ବର୍ଷୁଛେ। ଲଘୁଚାପ ଭିତରେ କାଦୋ ଠିକ୍ ହେବା? ସତେ? ହଁ, ନା ଗୋ ମାମୁ। ଆମେ ନାଇଁ ଯାଉଁ, ତୁମେ ଯାଅ। ତମର ଆଡ଼େ ଶୁଖା ଶୁଖା ହେସି। ଆମର ଆଡ଼େ ଶୁଖା ହେସି। ନାଇଁ, ତମର ଡୁଲି ମାନେ କଞ୍ଚା ଥିସି ଆଗରୁ କି ନି? ଆମରଟା ଏଖେରିଆ ଚାଷ ହେଲେ। ଇମାନଙ୍କରଟା? ହାଁ? ଇମାନଙ୍କରଟା ସେ ମୁଖ ହେ କି ନି? ଏ ବୁଆ, ମୁଇଁ ନି ଜାନେ ରେ। ଏ ଦୂତିକା ବଇଲେ ଯାଉଛି ମୁହିଁ, ଓ ବୋଲ ସଜନୀ ମାନିଲ ନାହିଁ। ଶୁଣି ରାଧିକା ନ ଦେଲେ ଉତ୍ତର, ଶୁଣି ରାଧିକା ନ ଦେଲେ ଉତ୍ତର, ଗଲା ବେଲା ତ ତମର ଟାକର ଯେ କିଛି ବା ବୁଢ଼ା ହୁଣ୍ଡାର। ଆରେ ରାଞ୍ଚ ଖାଇଥିଲ, ଇ ଦଶା ପାଇଲ ଭାଇ, ଖାଇ ରେ ଘତା ଖାଇ। ଇଠାନେ ତୁମେ ମତେ ତୋତେ ମୁଇଁ ଗଣନା କରିବି। ହଇରେ ରଇଖିଆ, ତୋତେ କାଁ ବୋଲଥିଲି? ମୋର ମକର ତ ଚୁନ୍ନିଟା ରଇଖିଆ, ତୋର ସାଙ୍ଗେ ନାଇଁ ଯିମୁ ବୋଲଥିଲି। ଇ ଗଡ଼ସକେ ପାଉଚ୍ ଗୁଟେ ଦେ, ସରସରାଇଛେ। ମାମୁ ଗୋ, ତୋର ଦୂତୀକେ ପାଇଲୁ, ସେ ପିଲାକେ କହେବ, ଆମର ଘରକେ ଆଇବେ ନା, ପାଏନ୍ ଗଲା ଖଟ ଖସରା ବେଲା। ଫେର୍ ଯିବୁ, ଏନ୍ତା ମାର ଖାଇବୁ, ଖିଆ। मौका मिलेगा तो हम बता देंगे। ସଖା, ଦୂତୀ କିଆଡ଼େ ଅଛନ୍? ଏ ବୁଆ ଦୂତୀ। ହଁ, ହଁ। ଦୂତୀ ଜହର ପୁରା କରିଦବ। କେନ୍ ଆଡ଼େ ଅଛନ୍? ଆସ ଟିକେ ଉଠାମା। ଚାଲ। ଦୂତୀ। ମୁଇଁ ମାଡ଼ ବୋଲି ମାଡ଼ ଖାଇଲି କେଁ ମାମୁ ଗୋ। ବନାଖି କଟା କେଁ ମାମୁ ଗୋ। ଏ ମା, ରାଗେ ରାଗେ ତେ ପଡ଼ କାଏଁ? ମୁଇଁ ତୋର କଥା ମାନି କରି ଗଲି କେଁ ରଜା ଗୋ। ଉଠ, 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 ଉଠ ଗୋ, କି କାନ୍ଦ? ମତେ ମାଡ଼ ବୋଲି ମାଡ଼ ଦେଲେ କେଁ ମାମୁ ଗୋ। ଏତେ ମାଡ଼ ବୋଲି ମାଡ଼ ଦେଲେ କେଁ ମାମୁ ଗୋ। ମୁଇଁ ଅନାଟଲ ଲାଗି ଏତେ ମାଡ଼ ଖାଇଲି କେଁ ରାଜା ରେ। ମୁଇଁ ତୋର ଲାଗି ଏତେ ମାଡ଼ ଖାଇଲି କେଁ ଗଡ଼ସା ରେ। ତୁମର କଥା ମାନି ଗଲେ ରାଧାର ପୁର, ଆହେ ପ୍ରଭୁ ଶ୍ୟାମ ନାଗର। ତୁମର କଥା ମାନି ଗଲି ରାଧାର ପୁର, ଆହେ ପ୍ରଭୁ ଶ୍ୟାମ ନାଗର। କେତେ ଦେଲା ଗାଲି ସେନ ମଛଏଲେ, କେତେ ଦେଲା ଗାଲି ସେନ ମଛଏଲେ, ପିଟା ମୋର କଲା ବାରମ୍ବାର, ଆହେ ପ୍ରଭୁ ଶ୍ୟାମ ନାଗର। ତମର କଥା ମାନି ଗଲି ରାଧାର ପୁର, ଆହେ ପ୍ରଭୁ ଶ୍ୟାମ ନାଗର। ବାବୁ ଗୋ। ଦୂତୀ ଗୋ। ନଣନ୍ଦ ତାହାର ଚାବିରି ଚାଟି ପିଟିଛେ ଦିନ କେତେ। ତମକୁ? କେତେ ପିଟିଛି ଗାଲି ଦେଖ ଭାଇ, ଖାଇ ଖାଇ ଫେରିଛି। ଯେ ତମକୁ ନାଇଁ ପିଟି ଗୋ ହଟା? କାକେ ତୋର କାକେ ପିଟିଛେ? ମତେ ହେଟା ପିଟିଛନ୍। ମୁଇଁ ମାର କେଜି, ମାର କେଜି ଦେଖ। ମତେ ହେଟା ଅପମାନ କରିଛନ୍। କାଁ କରିଛେ? ମତେ ଅପମାନ କରିଛନ୍ ହେଟା। ତତେ ଅପମାନ କରିଛନ୍? ହଏ। ତୁଇ ଗାଡ଼ି ସାର୍ ତୋର ଲାଗି ବୋଲିକରି ଗଲି। ନାହେଲେ ନି ଜିତି ମୁଇଁ ମେହାଜି ମେହାଜି ହଉଛି ଖାଲି। ମୁଇଁ କହିଲି ମତେ ରଖ ରେ ବୋଲି ନାଇଁ ବୋଲ। ହେନ୍ତା ନାଇଁ ଗୋ। ଏ ନଣନ୍ଦ ତାହାର ଚାବିରି ଚାଟି ପିଟିଛେ କେତିନି କେତେ। ଦେଖ ତ ପିଲା ପଡ଼ିଛେ ଫୁଲା ପିଟିଛେ କେତି କେତେ। ଆହେ ଶଙ୍କର ଭକ୍ତିର ତୋର, ଆହେ ଶଙ୍କର ଭକ୍ତିର ତୋର, ସେବା କରି ଯାଉ ଦିନ ମୋହର। ଆହେ ପ୍ରଭୁ ଶ୍ୟାମ ନାଗର। ତମର କଥା ମାନି ଗଲି ରାଧାର ପୁର, ଆହେ ପ୍ରଭୁ ଶ୍ୟାମ ନାଗର। ହଏ କି ଦୂତୀ ସଜନୀ। ତମର ମାଇ କାଁ ବୋଲଛନ୍ ଜାନିଛ? କାଁ ବୋଲଛନ୍ ଗୋ? ତମର ମାଇ ଘରେ ପରେ ମେଲା କରିଛନ୍। ମେଲା କରିଛନ୍? ହଏ। କାଇଁ ମେଲା କରିଛନ୍? ମାମୁକେ ପଚରା ନା, କହେବେ ଯେ। ତିନ୍ ନାଁ ମେଲା। ମେଲା କରିଛନ୍ ରେ ଗାଡ଼ସୁଆ। ତିନ୍ ନାଁ ମେଲା କରିଛନ୍। ତିନ୍ ନାଁ ମେଲା। ମୁଇଁ ଯେ ମେଲା କରିଛନ୍ ରେ। ଯେ ନାଇଁ ଆସୁଁ ବୋଇଲେ? ନାଇଁ ଯେ ଆସନ୍ ପରେ ସେମାନେ ତମେ ଦୁଇଟା ଯିବା ଯେ ପରେ ତମର ଗୋଡ଼ ହାତ ସବୁ ଧୁଇ ଦେବେ। ହଁ, ହଁ। ତୋର ପରେ ଅଣ୍ଟା ନୁ ତଲକେ ଧୁଇବେ, ହଁ, ହଁ। ଆର୍ ହାତର ମୁଡୁ ତଲକେ ଧୁଇ ଦେବେ। ହଉ, ହଉ। ଗାମଛା ଗୁଟେ ଗୁଟେ ରଖି ଦେଇଛନ୍, ଟୁଆଲ ଗୁଟେ ଗୁଟେ ବି ରଖି ଦେଇଛନ୍। ଠିକ୍ ଅଛି ତ। ହେନ୍ତା ହେଲେ ତମେ ଯାଅ, ମୁଇଁ ଯାଉଛେଁ। ହଁ, ହଁ, ହଁ। ଏ ଦୂତୀ ଚଲି ଗଲେ ନିଜ ବାସ। ରାଧାପୁରେ ବିଜେ ପୀତବାସ। ସଖା, ରାଧା ମାଇ ଘରେ ପରେ ନାଇଁ ବୋଇଲେ, ଆମେ କେଡ଼େ ଆଶାଟେ କରିଥିଲା। ହେଁ? ହଁ, ହଁ। ମାଂସ ନି ପୁରଲେ କାଁ କର୍ମା? କେନ୍ତା କର୍ମା? ଗୁଟେ କଥା। ଟିକେ ଡାକ ଦିଅ। ଡାକ ଦିଅ ଟିକେ।